ଦେଖ, ଭାଙ୍ଗିଛେ କି ନାଇଁ ଯେ? ସତେ, ପୁରା କୁରକୁଟିକିରି ଭାଙ୍ଗି ଦେଇଛେ। ମୁଇଁ ଯଦି କାଠିକେ ଚୁଡ଼ି ଦେନି, ଆପଣ ଆପଣଙ୍କର ରାଜ୍ୟର ଓଝା ଦେବେ ତ? ଦେବି। ହଉ, ଠିକ ଅଛେ, ମାରନ୍ ତାହେଲେ। ଦେଖୁନ୍ ମହାରାଜ, ଯେନ୍ ଗୁଟାକେ ସେ ଗୁଟା। ସତେ ହୋ, ମୁଇଁ ନିଜର ହାତେ ଭାଙ୍ଗିଥିଲି, ଯେନ୍ ଗୁଟାକେ ସେ ଗୁଟା। ସତେ ମହାରାଜ, ଯେନ୍ ଗୁଟାକେ ସେ ଗୁଟା। ମହାରାଜ, ମୋର୍ ବିଦା କରିଦିଅ, ମୁଇଁ ଯିମି। ରହ, ଇଠାନେ ଥାକ୍, ନେବୁ। ହଁ ମହାରାଜ। ଯେ ତୁଇ ମେଜିକ୍ ଦେଖେଇକିରି ପେଟ୍ ପୁଷୁ କାଏଁ ବୋ? ପୁନିଆ କାମ ବି କରସି ହୁଜୁର। ନାଇଁ କାମ ବୋ ବାବୁ? ଗୁଟେ କମ୍ପାନୀରେ ଏଜେଣ୍ଟ ବି ଅଛେ। କାଏଁ କମ୍ପାନୀ ବୋ ବାବୁ? Chit fund company. ହେଟା ଫେର୍ କାଣା? ବଏଲେ ଆପଣ ଆମର୍ କମ୍ପାନୀରେ 1000 ଟଙ୍କା ବାନ୍ଧଲେ 2 ବଛରେ ସେଟା ପାଞ୍ଚ ଗୁଣ ହେବା, ମାନେ 5000। ହେନ୍ତା ହେଲେ ଆମେ ବି ଟଙ୍କା ଗୁଟା ଦୁ ବାନ୍ଧମା, ନାଇଁ କାଁ ହୋ ମନ୍ତ୍ରୀ? ହଁ ମହାରାଜ, ଯେ ଇ କଥା ତ ଆମର୍ ଦରବାରକେ ମାନେ କେଭେ ନାଇଁ ଜନେଇ ହୁଜୁର। ଠିକ୍, ଠିକ୍, ଠିକ୍। ଇଟା ଠକୁଆ ସଂସ୍ଥା ହେଇଥିବା। ଇଟାର ବିଚାର କାଣା କର୍ମା ହୋ ମନ୍ତ୍ରୀ? ଆମକୁ ଆମର୍ ଗୁଟା ମିଲଲେ ଗଲା ହୁଜୁର। ବଢ଼ିଆ କଥାଟେ କହିଲ ହୋ। ଓଏ ମେଜିକ୍ ବାଲା ପିଲା। ହଁ ମହାରାଜ। ମାସକୁ ମାସ ଆମର୍ କୁଟା ଆମକୁ ଦେଇଦେବୁ। ହଁ ମହାରାଜ। ତୁମେ ସେନୁ ଠକ କି ନାର, ଆମର୍ ଲଭା କି ପଭା। ହଁ ମହାରାଜ। ରହ, ଇଠାନେ ଥାକ୍, ତୋର ବିଦାକେ ନେବୁ। ହଁ ମହାରାଜ। କପି କରିକି ନା ଡିଲିଟ୍। ଓଇ, ତୁଇ ଯା ତ ଭିତରୁ ଟୁଲଟା ରଖିକି ଆଇବୁ। ପହଲା ନମ୍ବରକେ ଡାକ, କେସ୍ ମାନଙ୍କର ବିଚାର କର୍ମା। ହଁ ମହାରାଜ। ପହଲା ନମ୍ବର ହାଜିର ହୋ, ପହଲା ନମ୍ବର ହାଜିର ହୋ, ପହଲା ନମ୍ବର ହାଜିର ହୋ। ମିଶ୍ର ବାବୁ, ଏ ମିଶ୍ର ବାବୁ, ମିଶ୍ର ବାବୁ। କହ, କାଣା ହେଲା? ଆମେ ଦୁଇ ଭାଇ ହୁଜୁର ଚୁରି କାମ କରି ପେଟ୍ ପୋଷୁ, ଗରିବ ଲୋକ, ଧନୀ ଘରମାନକୁ ସିଲେଇ କରସୁ ହୁଜୁର, ସିଲେଇ କରସୁ। ଯେ ଯାର ବେପାର ନାଇଁ କଲେ ଚଲବା? ଇଟା ତମର ବେପାର ବଲ ତ, ନାଇଁ କାଁ ହୋ ମନ୍ତ୍ରୀ? ହଁ ହୁଜୁର, ପେଟ୍ ପୁଷ, ନାଇଁ ଦୁଷ। ଠିକ୍, ଠିକ୍, ଠିକ୍। ଗଲା ରାତି ହୁଜୁର, ସାହୁ ଗାଁ ଗୁଟେ ସିନ୍ଧି ଗଲୁ। ମୋର୍ ଭାଇ ଖୁଡ଼େ ପଶଲା ବେଲକେ କାଠି ମାରି ପଡଲା ହୁଜୁର। ଭାଇ ମରିଗଲା ହୁଜୁର। ମୁଇଁ 50 ଦିନ ବୋଲି ମୋର୍ ଜୀବନଟା ବଚଲା ହୁଜୁର। ଆହା, ନାଇଁ କାନ୍ଦ, ନାଇଁ କାନ୍ଦ। ଆହା ବାପରେ, ଜୀବନ ଗଲା। ଏଥିରେ ମୁଇଁ କାଣା କରମି? କାଠିଟା ତେଢ଼ା ତେଢ଼ା। କାଣା କର୍ମା ହୋ ମନ୍ତ୍ରୀ? ମହାରାଜ, ମୁଇଁ ଭାବୁଛେଁ, ସାହୁ ବୁଢ଼ା ଭଲସେ କାନ୍ଦି ନାଇଁ ଦେଇ, ସାହୁ ବୁଢ଼ାକେ ଡକାଯାଉ। ଠିକ୍, ଠିକ୍, ଠିକ୍। ଡାକ ସେ ସାହୁ ବୁଢ଼ାକେ। ହଁ ମହାରାଜ। ତୁଇ ଇଠାନେ ବସ୍। ହଁ ମହାରାଜ। ବଙ୍କା ଥିଲା। ଚୁର୍ମାନେ ସିନ୍ଧି କଲେ ଯେ କାନ୍ଥଟା ମାଡ଼ି ବଏଲା, ସେଥିରେ ଗୁଟେ ଚୁର୍ ଖତମ, ତୋତେ ଫାଁସି ହେବା। ଭାସି ଯିବାର କଥା ରେ ବୁଆ, ଚୁର୍ମାନେ ସିନ୍ଧି କରି ମରବେ ଯେ ମୁଇଁ ପରେ ଦାୟୀ। ମହାରାଜ, ଇନେ ସାହୁ ବୁଢ଼ାର ଦୋଷ ନାଇଁ ନ ହୁଜୁର। ମିସ୍ତ୍ରୀ କାନ୍ଥି ଦେଇଛେ, ମିସ୍ତ୍ରୀକେ ଡକା ଯାଉ। ଠିକ୍, ଠିକ୍, ଠିକ୍। ଡାକ ସେ ମିସ୍ତ୍ରୀକେ। ହଁ ମହାରାଜ। ତୁଇ ଇଠାନେ ବସ୍। ହଁ ହୁଜୁର। ଜୁହାର ହୁଜୁର। ତୁଇ ଫାଁସି ପାଇବୁ। କାଏଁ ଯେ? ତୁଇ ସାହୁ ବୁଢ଼ାର ଘର ବନେଇଛ? ହଁ, 2 ମାସ ହେଲା କାମ ସାରିଛେଁ। କାନ୍ଥଟା ବଙ୍କା ଥିଲା, ଚୁର୍ମାନେ ସିନ୍ଧି କଲେ ଯେ କାନ୍ଥଟା ମାଡ଼ି ବଏଲା, ସେଥିରେ ଗୁଟେ ଚୁର୍ ଖତମ, ଫାଁସି ପାଇବୁ। ଇତାର ନାଁରେ ମର୍ଡର କେସ୍ ହେବା ହୁଜୁର। ଠିକ୍, ଠିକ୍, ଠିକ୍। ଏଥିରେ ମୋର୍ ଦୁଷ ନାଇଁ ନ ହୁଜୁର। ମୁଇଁ କାନ୍ଥି ଦେଲା ଦିନ ଆପଣଙ୍କ ଦରବାରର ସେ ନର୍ତ୍ତକୀ, ସେ ଚମଚମି ନାଇଁ ହୁଜୁର, ସେ ବାଟେ ଗଲା। ମୁଇଁ ତାର୍ ଆଡ଼େ ଟିକେ ଦେଖିଦେଲି ଯେ ହୁଜୁର, କାନ୍ଥିଟା ତ ବଙ୍କା ହେଇଗଲା। ଠିକ୍, ଠିକ୍, ଠିକ୍। ଡାକ ସେ ଚମଚମିକେ। ହଁ ହୁଜୁର। ତୁଇ ଇଠାନେ ବସ୍। ହଁ ହୁଜୁର। ଚମଚମି ହାଜିର ହୋ, ଚମଚମି ହାଜିର ହୋ, ଚମଚମି ହାଜିର ହୋ। ତୁଇ ତ ଏବେ ବଡ଼େ ଜାନବାର ହେଲୁ ନା? କାଁ ହେଲା ଯେ ମହାରାଜ? ତୋର୍ ଲାଗି ଗୁଟେ ଜୀବନ ଗଲା ନ। ତୋର୍ ନାଁରେ ମର୍ଡର କେସ୍ ଲାଗୁ ହେଲା ନ। ଇ ମା, ମୁଇଁ କାଏଁ ଦୋଷ କଲି ଯେ ମର୍ଡର କେସ୍ ଲାଗୁ ହେବା ମୋର୍ ନାଁରେ? ଦୁଷ କରି ଦୁଷ, ମନେ ପକା। ଇ ମିସ୍ତ୍ରୀ କାନ୍ଥି ଦେଲା ବେଲକେ ତୁଇ ସେ ବାଟେ ଚାଲି ଗଲୁ ଯେ, ତୋତେ ଦେଖିଦେଲା ଯେ କାନ୍ଥିଟା ବଙ୍କା ହେଇଗଲା। ଚୁର୍ମାନେ ସିନ୍ଧି କଲେ ଯେ କାନ୍ଥିଟା ମାଡ଼ି ଗଲା। ସେଥିରେ ଗୁଟେ ଚୁର୍ ଖତମ, ତୁଇ ଫାଁସି ପାଇବୁ। ଓହୋ, ମନେ ପଡଲା। ହେ କଥା ତ, ହେଦିନ ମୁଇଁ ରାଜଭାଟିକେ ଆସୁଥିଲି, ହାତୀବାଲା ବାଟେ ବାଟେ ହାତୀଟା ରଖିଛେ, ମୁଇଁ ବାଟ ଭାଙ୍ଗି କରି ସାହୁ ବୁଢ଼ା ଗଲି ବାଟେ ପଳେଇ ଗଲି। ହାତୀବାଲା ତ ମୋର୍ ସାଇକେ କେବେ ନାଇଁ ଯାଏ ମହାରାଜ। ଠିକ୍, ଠିକ୍, ଠିକ୍। ଡାକ ସେ ହାତୀବାଲାକେ। ହଁ ହୁଜୁର। ତୁଇ ଇଠାନେ ବସ୍। ହଁ ମହାରାଜ। ହାତୀବାଲା ହାଜିର ହୋ। ହାତୀବାଲା ହାଜିର ହୋ। ଜୁହାର ହୁଜୁର। ଜୁହାର ପଛେ କରବୁ ବୋ। ତୋର୍ ନାଁରେ ମର୍ଡର କେସ୍ ଲାଗୁ ହେଲା ନ। ମୁଇଁ ତ କାହାକେ ମରାମରି ନାଇଁ କରି। ତୁଇ ନାଇଁ ମାରି ଯେ କାଁ ହେଲା? ବାଟେ ବାଟେ ହାତୀଟା ବାନ୍ଧିଥିଲୁ। ହାତୀକେ ଡରିକିରି ନର୍ତ୍ତକୀ ବାଟ ଭାଙ୍ଗିକିରି ସାହୁ ବୁଢ଼ାର ଗଲି ବାଟେ ଗଲା। ସେତେବେଲେ ଇ ମିସ୍ତ୍ରୀ କାନ୍ଥି ଦଉଥିଲା। ନର୍ତ୍ତକୀକେ ଟେରେଇକି ଦେଖିଦେଲା ଯେ କାନ୍ଥିଟା ବଙ୍କା ହେଇଗଲା। ଚୁର୍ମାନେ ସିନ୍ଧି କଲେ ଯେ ଗୁଟେ ଚୁର୍ ଖତମ, ତୁଇ ଫାଁସି ପାଇବୁ। ଏନ୍ତା କଥା, ମୋର୍ ଦୋଷ ନାଇଁ ନା ହଜୁର। ହେଦିନ ହଜୁର, ଆମର୍ ସେ ରାଜଦରବାର ଭଣାରୀ ମତେ ଛର୍ କରି ନେଇଗଲା। ଆର୍ ଛର୍ ନାଇଁ ହେଇ ଆଇଲେ ତମେ ତ ରିସ୍ମି ହେସ। ମୁଇଁ ଭଣାରୀ ଘରକେ ଗଲି, ହେ ସାଇରେ ତାର୍ ଘର୍। ଠିକ୍, ଠିକ୍, ଠିକ୍। ଡାକ ସେ ଭଣାରୀକେ। ହଁ ମହାରାଜ। ତୁଇ ଇଠାନେ ବସ୍। ହଁ ମହାରାଜ।